ଆଏଜ୍ କିନି ସକାଲ ସକାଲ ସାଙ୍ଗମାନେ ଆମର୍ ଆଡ଼େ ବହୁତଟେ ପୁରା ପବନ ହଉଛେ, ଆଉ କିନି ମେଘୁଆ ପାଗ କରିଛେ। ଆଉ ଇ ପିଜୁଲି ଗଛ୍ ଦେଖୁଥିବ, ଇ ପିଜୁଲି ଗଛ୍ ନୁ କିନି ଗୁଟେ ଗୁଟେ ପିଜୁଲି ପୁରା ଥପ୍ ଥପ୍ ପଡୁଛେ, ମାନେ ଦିନ ସାରା ପଡୁଛେ। ଆଏଜ୍ ତ ପବନ ହଉଛେ ବୋଇଲେ ବହୁତଟେ ପଡିଛେ, ଆଉ କିନି ପୁରା ଥଣ୍ଡା ଥଣ୍ଡା ପବନ ହଉଛେ, ଯେନ୍ଟା କି ପୁରା ବହୁତ ମସ୍ତ ଲାଗୁଛେ। ଆଉ କିନି ମୁଇଁ ଦେଖ, ପିଜୁଲି ମେସିନ୍ ଥି ପୁରା ବାଛିକିରି ରଖିଛେଁ କେତେଟେ, ମାନେ ସକାଲେ ପଡ଼ିଥିଲା ଆଉ ମୁଇଁ ବାହାରଟା ବନ୍ଧାଲି ବେଲେ। ଆଉ କିନି ଆଜିର ୱେଦରଟା ବହୁତ ହି ମସ୍ତ ଲାଗୁଛେ, ପୁରା ଥଣ୍ଡା ଅଛେ ପୁରା। ହ୍ୟାଲୋ ସାଙ୍ଗମାନେ, ମୁଇଁ ସ୍ୱାଗତ କରୁଛେଁ ଆପଣମାନକେ ସମସ୍ତଙ୍କେ ଲକ୍ଷ୍ମୀ ଲାଇଫଷ୍ଟାଇଲ୍ ବ୍ଲଗ୍ ନେ। ତ ସାଙ୍ଗମାନେ, କେନ୍ତା ଅଛ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବ ଆଉ ପୁରା ଖୁସିରେ ଥିବ। ତ ସାଙ୍ଗମାନେ, ଏଖେନ୍ କିନି ସକାଲ ଟାଇମ୍ ଆଏ ଆଉ ମୁଇଁ ସକାଲେ ଆଏଜ୍ ବ୍ଲଗ୍ ଆରମ୍ଭ କରୁଛେଁ ପୁରା ଜଲ୍ଦି। ଆଉ ଏଖେନ୍ ମୁଇଁ 2-3 ଦିନରୁ ପୁରା ସକାଲେ ଉଠି ଯାଉଛେଁ, ଆପଣମାନେ ଜାଣିଥିବେ। କାଏଁଥିଲାଗି ମୋର୍ ହଜବେଣ୍ଡର ଏ ସିଫ୍ଟ ଥିଲେ ମତେ ବାଧ୍ୟତା ଜଲ୍ଦି ଉଠବାର୍ ହିଁ ପଡ଼୍ସି। ଆଉ କିନି ଏଖେନ୍ ଟାଇମ୍ ହଉଛେ 7, ଆଉ ମୁଇଁ ଉଠି ଗଲିନ 5:30 ବଜେନୁ। ବାହାରେ ଯେନ୍ଟା ବନ୍ଧା ବନ୍ଧି କରବାର୍ କଥା ବନ୍ଧେଇ ସାରଲିନ। ଆଉ ଆପଣମାନକେ ତ ଦେଖାଲି କେନ୍ତା ଆମର୍ ଆଡ଼େ ପୁରା ପବନ ହଉଛେ, ପୁରା ଥଣ୍ଡା ଥଣ୍ଡା, ବହୁତ ଖୁସି ଲାଗୁଛେ ସେଟା ଦେଖିକିରି କିନି। ପୁରା ହାୱା ଏନ୍ତା ଚାଲୁଛେ ଯେ ନି କହ ସାଙ୍ଗମାନେ, ବହୁତଟେ ପବନ ହଉଛେ। ଆଉ ଆମର୍ ସେ ପିଜୁଲି ଗଛ୍ ନେ ତ ଏତେଟେ ପିଜୁଲି ପଡୁଛେ ଯେ ନି କହ। ବାକି କିଚେନ୍ର କାମ ମୁଇଁ ନିହେଁ କରେ, ଗୁଟେ ବି ନିହେଁ କରେ। ଏଖେନ୍ ଜଷ୍ଟ ମୁଇଁ ଝାଡ଼ୁ ଫାଡ଼ୁ କରି ସାରଲି ଆଉ ବ୍ରଶ୍ କଲି ଆଉ ଇଟା ଗରମ ପାଏନ୍ ରେଡ଼ି କରିଛେଁ, ଯେନ୍ଟା କି ପିଇବି। ତ ପାଏନ୍ ବହୁତ ଗରମ ଅଛେ। ଆଉ କିନି କିଚେନ୍ର କାମ ବି ସବୁ ପଡ଼ିଛେ, ଦେଖ, ବର୍ତନ ସବୁ ପୁରା ପଡ଼ିଛେ, ସବୁ ଇଆଡ଼େ ସିଆଡ଼େ କାମ ଗୁରା ପଡ଼ିଛେ ହିଁ ସାଙ୍ଗମାନେ। ବାକି କିନି ମତେ ଏତେ ମସ୍ତ ଲାଗୁଛେ। ଇସ୍, ବର୍ଷା ହଉଛେ ସାଙ୍ଗମାନେ, ଆମର୍ ଇଆଡ଼େ ବହୁତ ବର୍ଷା ହଉଛେ ପୁରା। ବହୁତ କହିଲେ ହାଲକା ହାଲକା, ହାଲକା ମଧ୍ୟମର ହଉଛେ, ଦେଖିପାରୁଥିବ ତଲେ ପୁରା ପଡୁଛେ। ବାକି ବର୍ଷା ଟିକେ ହେଲେ ବହୁତ ଭଲ୍ ଲାଗ୍ସି ନା। ତ ରହ, ଆପଣମାନକେ ମୁଇଁ ବ୍ୟାକ୍ କ୍ୟାମେରା ଥି ଦେଖଉଛେଁ। ଦେଖ ସାଙ୍ଗମାନେ, ହାଲକା ହାଲକା ଗୁଟେ ଗୁଟେ ଏଖେନ୍ ଜଷ୍ଟ ବର୍ଷା ହେବାର ଆରମ୍ଭ ହେଇଛେ। ଆଉ କିନି ପୁରା ମସ୍ତ ଥଣ୍ଡା ଥଣ୍ଡା ପବନ ହଉଛେ। ଆଉ ସକାଲ ଟାଇମ୍ ଆଏ କିନି ସାଙ୍ଗମାନେ, ଏନ୍ତା ପୁରା ମେଘୁଆ ମେଘୁଆ ପାଗ୍ ଥିବା ଆଉ କିନି ପୁରା ମସ୍ତ ଲାଗୁଥିବା। ଆଉ ଇଆଡ଼େ ମାନେ ଚଢ଼େଇ ମାନଙ୍କର ଆୱାଜ ଚି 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 କରୁଥିସି, ହେଟା ପୁରା ବହୁତ ବି ବଢ଼ିଆ ଲାଗ୍ସି। ବାକି କାହାକେ କାହାକେ ଏନ୍ତା ମୌସମ ଭଲ୍ ଲାଗ୍ସି ସାଙ୍ଗମାନେ? ମୁଇଁ ସତ୍ କହେବେ, ମତେ କିନି ଖରା ଦିନ ଅପେକ୍ଷା ବର୍ଷା ଦିନଟା, ଚାହେ ଯେତେ ବର୍ଷା ହଉ କି ଜାଣା ହଉ, ମତେ ଭଲ୍ ଲାଗ୍ସି। ଏନ୍ତା ମେଘୁଆ ପାଗ୍ କରିଥିବା, ଥଣ୍ଡା ଥଣ୍ଡା ବର୍ଷା ହଉଥିବା, ମାନେ ଏନ୍ଜୟ, ମତେ ବହୁତ ଏନ୍ଜୟ। ଆଉ ବୁଲାବୁଲି କରବାର୍ ଲାଗି ବି ବହୁତ ଭଲ୍ ଲାଗ୍ସି, ଲେକିନ୍ ବେଶୀ ବର୍ଷା ହେଇଗଲେ ବି ଭଲ୍ ନାଇଁ ଲାଗେ। ପିଜୁଲିଟାକେ ଆନି ଆମ। ସାଙ୍ଗମାନେ, ବସିଛେଁ ଆଉ ଗରମ ପାଏନ୍ ପିଉଛେଁ ଆଉ ବାହାରେ ଥଣ୍ଡା ଥଣ୍ଡା ପବନ ହଉଛେ ପୁରା, ମତେ ରୁମ୍ ନେ ଆଉ ଯିବାର ଇଚ୍ଛା ନାଇଁ ଲାଗୁଛେ। ଆଉ କିନି ସାଙ୍ଗମାନେ, ବାହାରେ ଯେନ୍ ପିଜୁଲି ଗଛ୍ ଅଛେ, ପିଜୁଲି ଗଛ୍ ନୁ ବହୁତଟେ ପିଜୁଲି ପଡୁଛେ ବୋଲେ ମୁଇଁ ବାଛି ଆନୁଛେଁ ଆଦେ। ହେଲେ କିନି ସାଙ୍ଗମାନେ, ଇତାର୍ କିନି ମୁଇଁ ବହୁତେ ନାମ୍ ଶୁନିଛେଁ। ଯେତେବେଲେ ଆମେ ସମ୍ବଲପୁର ସାଇଡ୍ ଆଡ଼େ ଥିଲୁଁ କିନି, ବେଲେ ଇଟାକେ କିନି ମାୟା କହୁଥିଲେ ବହୁତଟେ ଲୋକ୍, ମାନେ ସିଆଡ଼େ କମନ୍ ଇଟାକେ ମାୟା କହେସନ୍। ଆଉ ଇଟା କିନି ଆମର୍ ରାଉରକେଲା ସାଇଡ୍ ଆଡ଼େ ଇଟାକେ ପିଜୁଲି କହେସନ୍। ଆଉ ମୁଇଁ ନି ଜାନି, ବାକି ମୁଇଁ ଯେତେବେଲେ ଇଆଡ଼େ ବାହାରେ ରହେଲି ମୋର୍ ହଜବେଣ୍ଡ ସାଙ୍ଗେ, ବେଲେ ଇତାର୍ ନାଁ ବହୁତଟେ ଶୁନଲି। କିଏ କିଏ ଇଟାକେ ତାମ କହେସନ୍, କିଏ କିଏ ମାନେ କାଣା ଭୁଲି ଯାଉଛେଁ, ଦୁଇ ତିନିଟା ନାମ୍ ଶୁନିଛେଁ ତାର୍। କିଏ କିଏ କିନି ଇତାକେ, ରହ, ପେ କହେସନ୍, ଆଉ ମାୟା କହେସନ୍, ତାମ କହେସନ୍, ଦୁନିଆ ଭର୍ ର ଇତାର୍ ନାଁ। ବାକି ଇଟା ପିଜୁଲି ଆଏ ସାଙ୍ଗମାନେ, ମୋର୍ ଜାନବାନୁ ମୁଇଁ ଇତାକେ ପିଜୁଲି ହିଁ କହେସିଁ। ଯେତେବେଲେ ମୁଇଁ ଶୁନୁଥିଲି ନି, କାଁ ଇଟା କହୁଛ ବେଲେ, ଇତାକେ କହୁଛୁଁ କହୁଥିଲେ ବେଲେ ମୁଇଁ କହୁଛେଁ, "ହରେ ଇଟା ତ ପିଜୁଲି ଆଏ, ଆଉ ପିଜୁଲିକେ ତମେ କାଣା କହୁଛ?" ବୋଲିକିରି କହୁଥିଲେ। ଆଉ ମୁଇଁ ଭିତରେ ଭିତରେ ବହୁତ ହସୁଥିଲି, ଆଉ ଆସିକିରି ମୋର୍ ହଜବେଣ୍ଡକେ କହେବି କି ଦେଖ ତ ଇତାକେ କାଣା କହୁଛନ୍ ବୋଲିକି। ମାନେ ଯେନ୍ତା ଜାଗା ହେନ୍ତା ସବୁ ଜିନିଷ୍ର ନାମ୍ ଅଛେ ସାଙ୍ଗମାନେ, ଆଉ ହେଟା ଆମେ କହେଲେ ଥୁଡ଼େ ହେବା କିନି। ତ ଇଆଡ଼େ ଆଜ୍ ବର୍ଷା ହେବା କି ନାଇଁ ହେବା, ବାକି କିଏ ଜାନେ, ଗୁଟେ ଗୁଟେ ବାକି ପକଉଛେ ବର୍ଷା। ହେଟା ହେଲେ ଭଲ୍ ଲାଗତା, ପୁରା ଥଣ୍ଡା ଥଣ୍ଡା ଲାଗତା। ତାପରେ ଇଟା ପିଇ ସାରଲେ ମତେ ବହୁତ ବାସନ ମାଜବାର ଅଛେ। ଆଜ୍ ଭାବୁଛେ ବାହାରେ ବସିକିରି ମାଜିଦେବି, ଇଆଡ଼େ ବହରେଇ ଦେବି। ଇଟା ଆମର ଏକ୍ସଟ୍ରା ଜାଗା ଅଛେ, ଯେନ୍ଟା ବାହାରେ ବସିକିରି ମାଜି ପାରସୁଁ, ଘରେ ମାଜି ମନ୍ ନାଇଁ ଲାଗଲେ। ବେଲେ ମୁଇଁ କେବେ କେବେ ବାହାରେ କପଡ଼ା ବି ଧୁଇ ଦେସି, ଆଉ ବାସନ ଫାସନ ଯାହା ଥିସି ସବୁ ଧୁଇ ଦେସି। ଆଜ୍ କିନି ସାଙ୍ଗମାନେ ମୁଇଁ ଦୁକାନ ଯାଇଥିଲି ଆଉ ଇନେ ସିଲେଇ ସାମାନ ଆନିଛେଁ ସବୁ ଇନେ ଆଦେ। ଆଉ ଏତେଟେ କାମ ଆଉ ବାକି ଅଛେ, ଯେନ୍ଟା କି କରବାର ଅଛେ। ଆଉ ଆଜ୍ ରାତି ବେଲେ ଆମେ ବୁଲି ଯାଇଥିଲୁ। ଆଉ ସାଙ୍ଗମାନେ, ଆମେ ଆମ୍ ଇନେ ଏତ୍କି ପାଚବାର୍ ଲାଗି ରଖା ହେଇଛେ, ଯେନ୍ଟା କଲମି ଆମ୍ ଏ, ବହୁତ ବଢ଼ିଆ। ଇ ଆମ୍ ଦେଖି ପାରୁଥିବ, ବହୁତ ମିଠା ବି ଆଉ ବହୁତ ଭଲ୍ ଲାଗୁଛେ ସାଙ୍ଗମାନେ। ତମକେ ମୁଇଁ ପୁରା ଦେଖଉଛେଁ, ଆଉ ବି ଅଛେ ବହୁତ ସାରା, ଏତ୍କିଟେ ଅଛେ ଆମ୍ ପୁରା। ଆଉ ଏତେ ସୁନ୍ଦର ଇତାର ବାସ୍ନା ଆଉ ଇଟାର ଟେଷ୍ଟ କିନି ନି କହ, ପୁରା ବହୁତ ସୁନ୍ଦର ବାସ୍ନା ହେଉଛେ। ବାକି ଇଟା ଖାଇ ଖାଇ ତ ମୋର୍ ହେଲ୍ଥ ଏନ୍ତା ହେଇଯାଉଛେ। ଆଉ ଦେଖଉଛେଁ ଇଆଡ଼େ, ଏଟା ମୁଇଁ ପିଠଉ ବାଟିକିରି ରଖିଛେଁ, ଯେନ୍ଟାକି କାଲି ସକାଲେ ନାସ୍ତା ଥି ଆମର୍ ଚକୁଲି ହେବା। ଆଉ ଦିନ୍ ବେଲେ ଆଜ୍ ଭିଡ଼ିଓ ଫିଡ଼ିଓ ମୁଇଁ କିଛି ବି ନି ବନେଇ। ଆଉ ଆମେ ରାତି ଏଖେନ୍ ଯାଇଥିଲୁ ମାର୍କେଟ ଆଡ଼େ, ହେଲେ ସିଆଡ଼ୁ ଆମେ ଯାହା ଖାଇବାର୍ କଥା ଖାଇକିରି ପଲେଇ ଆଇଛୁଁ। ଆଉ ଏଖେନ୍ ଆମର୍ କିଛି ରାନ୍ଧବାର୍ ନାଇନ ସାଙ୍ଗମାନେ, ସବୁ କାମ୍ ଫିନିଶ୍ ଅଛେ। ତ ମୁଇଁ ମାର୍କେଟିଂ ଯାଇଥିଲି, ତ ଦେଖାଲି କିନି ଆପଣମାନକେ କାଣା କାଣା ଆନିଛେଁ। ତ ଅସ୍ତର୍ ଗୁରା ଆନିଛେଁ ସାଙ୍ଗମାନେ, ସୂତା ଅସ୍ତର୍, ଯେନ୍ଟା କି ଯେନ୍ଟା ଫଲ୍ସ। ଆଉ ଇ ଫଲ୍ସ କିନି ଆମର୍ ଏଡ଼େ ଇଟା 23 ଟଙ୍କା ନଉଛେ ସାଙ୍ଗମାନେ। ଆଉ ଥାନ୍ ନେ ଯଦି ଏନ୍ତା ଅସ୍ତର୍ କଟେଇକିରି ଆନବ କିନି, ବେଲେ 80 cm କେ 45 ନଉଛେ, ଆଉ ପୁରା 1 ମିଟର ନେଲେ 55 ଟଙ୍କା ନଉଛେ। ବେଲେ ବହୁତ ରେଟ୍ ନଉଛେ ଏଥର। ଆଗେ କମ୍ ଥିଲା ସାଙ୍ଗମାନେ, ବାକି ଏଖେନ୍ କିନି ରେଟ୍ ବଢ଼ିଗଲା। ବେଲେ କାଁ କର୍ମା, ସବୁ ଜିନିଷ୍ର ତ ରେଟ୍ ବଢ଼ି ଯାଉଛେ। ବାକି ଆମେ ଯଦି ସିଲେଇ ବାଲା ସିଲେଇ ରେଟ୍ ଯଦି ଟିକେ ବଢ଼େଇ ଦେମା ବୋଲିକିରି କହେସୁଁ, ହେଲେ ଆମର୍ କଷ୍ଟମର୍ ମାନେ କହେବେ କି ଏତେ ରେଟ୍ ହେଇଗଲା, ଏତେ କେନ୍ତା ହେଲା କହିକିରି କହେବେ। ଯଦି ଦେଖନ୍ କି ଜିନିଷ୍ର ଏନ୍ତା ରେଟ୍ ହେଇଯାଇଛେ ବୋଲିକିରି ରେଟ୍ କହୁଛନ୍ ବୋଲିକିରି, ଆଉ କିନି ଆମକେ କମ୍ ରେଟ୍ କର, କମ୍ ରେଟ୍ କର ବୋଲିକିରି ଏନି ଟାଇମ୍ ମତେ ତ ପ୍ରାୟ କହେସନ୍ ସାଙ୍ଗମାନେ, ଯେବେ ବି ସିଲେଇ ସାରବେ ଆଉ ତାଙ୍କର୍ ସାମାନ୍ ନେବେ ଆଏବେ କିନି, ହେଲେ ଏତ୍କି ରେଟ୍ କର, ସେତ୍କି ରେଟ୍ କର କହିକିରି କହେସନ୍। ବେଲେ ହେ ଜିନିଷ୍ଟା ଠିକ୍ ନି ଲାଗେ। ଆଉ ହେନ୍ତା କହେସନ୍ ବେଲେ ବହୁତ୍ ରାଗ୍ ଲାଗ୍ସି କି ନେଇ କହିକିରି ମୁଇଁ ଭାବସିଁ। ଭିତର୍ ଆଡ଼େ ଟିଭି ଚାଲୁଛେ ଯେ ତାର୍ ଆବାଜ୍ ଆସୁଥିଲା। ତ ଏନୁ ଲେମ୍ବୁ ପାନି ନେଇଯିମୁ। ଆଉ ଫ୍ରିଜ୍ ନେ ମୋର୍ ପୁରା ସବୁ ଜିନିଷ୍ ଇଆଡ଼େ ସିଆଡ଼େ ପକେଇକିରି ରଖିଛେଁ। ଆଉ ଇଟା କିନି ସାଙ୍ଗମାନେ ଚନା ଏ, ଯେନ୍ଟା କି କାଲି ସକାଲେ ଘୁଘନି ହେବା ଆଉ ଚକୁଲି ପିଠା ହେବା। ଆଉ ବାକି ସବୁ ଜିନିଷ୍ ପୁରା ଫିଲ୍ଅପ୍ ଅଛେ, ମାନେ ମୋର୍ ଫ୍ରିଜ୍ ନେ ଆଉ ଜାଗା ବି ନିନ। ଯେନ୍ତା ଆଣା ଜିନିଷ୍ ତ ମୁଇଁ ପୁରା ଭରିକିରି ରଖିଦେଇଛେଁ। ଆଉ କାଁ କର୍ମା? ଆଉ ଭିତର୍ ରୁମ୍ ଥି କିନି ଆକ୍ଚୁଆଲି ସିରିଏଲ୍ ଚାଲୁଛେ, ହେଥିଲାଗି ଭାଇ ଭାବୁଛେ କପିରାଇଟ୍ ଆସିଯିବା ବୋଲିକିରି ଏଟା ମୁଇଁ ଇଏ କରିଦେଲି। ଲେମ୍ବୁ ପାନି ପିଇବି ବୋଲିକିରି ଏଇଟା ରେଡ଼ି କରୁଛେଁ। କାଏଁଥିଲାଗି ଟିକେ ମତେ ପେଟ୍ ଭଲ୍ ନି ଲାଗୁଛେ, ଦୁଖାଲା ଦୁଖାଲା ଟାଇପ୍ ଲାଗୁଛେ ବୋଲେ ଭାବଲି କି ଲେମ୍ବୁ ପାନି ଟିକେ ପିଇଦେଲେ ଭାଇ ଭଲ୍ ଲାଗ୍ବା ସାଙ୍ଗମାନେ। ଆଉ କିନି ମୁଇଁ ରାତି ବେଲେ ଭିଡ଼ିଓ ସୁଟ୍ କରୁଛେଁ, ଦିନ୍ ବେଲେ ନି କରି ସାଙ୍ଗମାନେ। ଆଜ୍ କିନି ମୁଇଁ ବିଜି ଥିଲି, ହେଥିଲାଗି ସୁଟ୍ କରି ନି ପାରି। ଆଉ ଗୁଟେ ଫ୍ରେଣ୍ଡ ଆସିଥିଲେ, ତାଙ୍କର୍ ସାଙ୍ଗେ କଥା ଲାଗବାର୍ ଥି ମୋର୍ ଦିନଟା ଆଜ୍ ପଲେଇ ଯାଇଛେ। ତ ଲେମ୍ବୁ ପାନି ହେଇଗଲା, ମୁଇଁ ପିଇ ପକାସି। ମାନେ, ଆଜ୍ ନେକ୍ସଟ ଦିନ, ଗୁଡ୍ ମର୍ଣ୍ଣିଂ। ଆଉ ଇଟା ସକାଲର ଟାଇମ୍, ଆଉ ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ମୋର୍ ମର୍ଣ୍ଣିଂ ବ୍ରେକଫାଷ୍ଟ ସେୟାର କରୁଛେଁ, ଯେନ୍ଟା କି ମୁଇଁ କାଣା ବନାବି ତ ଦେଖଉଛେଁ। ଥିବେ, ଇଆଡ଼େ ମଟର ମୁଇଁ ସିଝେଇକିରି ରଖିଛେଁ, ଯେନ୍ଟା କି ପୁରା ମସ୍ତ କରି ସିଝି ଯାଇଛେ। ଆଉ ଇଆଡ଼େ ଆଲୁ ଦୁଇ ଚାରିଟା ସିଝେଇଛେଁ, ଆଉ ଇଆଡ଼େ କଢ଼େଇ ମୁଇଁ ଗରମ କରି ପକେଇଛେଁ, କାଏଁଥିର୍ ଲାଗି ତରକାରୀ ବନା ହେବା। ତାର୍ ପରେ ଇନେ ଦେଖ, ମୁଇଁ ଚାଉଲ ବାଟିକିରି ରଖିଛେଁ, ଯେନ୍ଟା କି ପୁରା ରାତିନୁ ବାଟି ଦେଇଛେଁ, ଆଉ ଇଟା ପୁରା ଫୁଲି ଯାଇଛେ। ତ ଚଲୋ, ମୁଇଁ ଆଜ୍ ଆପଣମାନକେ, ମାନେ ଆପଣମାନଙ୍କର ସାଙ୍ଗେ ମୁଇଁ ଚନା, ମାନେ ମଟର ଆଲୁ ଚନାର ତରକାରୀ ସେୟାର କରୁଛେଁ, ଯେନ୍ଟା କି ଘୁଗନି ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି ସାଙ୍ଗମାନେ। ଆପଣମାନେ ତ ଜାଣିଥିବେ, କାଏଁଥିର୍ ଲାଗି ଆଲୁ ଚପ୍ ହଉ କି ପକଡ଼ି ହଉ କି ସମୋସା ହଉ କି ଯେନ୍ ସାଙ୍ଗେ ବି ଘୁଗନି ତ ବହୁତ ହିଁ ଭଲ୍ ଲାଗ୍ସି। ତ ମୁଇଁ କେନ୍ତା ବନାସି ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବି, ତ ଭିଡ଼ିଓ ଥି ଆପଣମାନେ କଣ୍ଟିନ୍ୟୁ ରହୁନ୍। ତ ଇଆଡ଼େ ଦେଖିପାରୁଥିବେ, ମୋର୍ କଢ଼େଇ ଇନେ ଗରମ ହେଇଯାଇଛେ ବେଲେ ଏଥିନି ତେଲ୍ ପକେଇ ଦେସି। ଇଆଡ଼େ କିନି ମୁଇଁ କଢ଼େଇ ଥି ତେଲ୍ ଗରମ କରି ପକେଇଛେଁ, ଆଉ ସେଥି ଜଷ୍ଟ ମୁଇଁ ହାଲକା ଚିନି ଦେବି। ଚିନି ଦେବାର କାରଣ ଇଟା ଏ କି ତରକାରୀର କଲର୍ ବହୁତ ହି ଭଲ୍ ଆଏସି ଆଉ ଟେଷ୍ଟ ବି ବହୁତ ଭଲ୍ ଲାଗ୍ସି। ହେଥିଲାଗି ମୁଇଁ ପ୍ରାୟ ୟୁଜ୍ କରସି ହାଲକା ଜଷ୍ଟ ଚିନି, ଆଉ ମୁଇଁ ଅଲଗା କିଛି ବି କଲର୍ ୟୁଜ୍ ନି କରେ। ତ ଇନେ ଚିନିର କଲର୍ ବସ୍ ଚେଞ୍ଜ ହେଇଗଲେ ସେଥି ଆମେ ପକେଇଦେମା ଜିରା ଟିକେ, ଯେନ୍ଟାକି ବହୁତ ଭଲ୍ ବାସ୍ନା ଆଉ ଟେଷ୍ଟ ବହୁତ ଭଲ୍ ଆଏବା। ବେଲେ ଇନେ ଦେଖିପାରୁଥିବେ, ଇନେ କଲର୍ ପୁରା ଚେଞ୍ଜ ହେଇଗଲା ଚିନିର। ବେଲେ ହେଥି ମୁଇଁ କିଛି ନି, ଜଷ୍ଟ ଜିରା ଟିକେ ପକେଇଦେଲି। ଜିରାର କଲର୍ ଚେଞ୍ଜ ହେଇଗଲେ ମୁଇଁ ସେଥି ମୁଇଁ ଟିକେ ପିଆଜ ପକେଇଦେସି। ବାସ୍, ହେଇଗଲା। ଆଉ ଇଟାକେ ପୁରା ଭଲସେ ଭାଜି ନେବାର ଅଛେ, ତାର୍ କଲର୍ ଚେଞ୍ଜ ହେବାର ପର୍ଯ୍ୟନ୍ତ। ତ ଇଆଡ଼େ ଦେଖିପାରୁଥିବେ, ପିଆଜର କଲର୍ ଚେଞ୍ଜ ହେଇଯିସି ବେଲେ ଇନେ ମୁଇଁ ଗ୍ରାଇଣ୍ଡର ଜାର୍ ଥି ଇନେ ଅଦା, ଲେସୁନ୍ ଆଉ କିଛି ନି, ବସ୍ ହେତ୍କି ହିଁ ବାଟି ପୁରା ପେଷ୍ଟ କରି ନେଇଛେଁ, ଯେନ୍ଟା କି ମୁଇଁ ପକେଇଦେସି ଏଥି। ଆଉ ଅଦା ଲେସୁନ୍ ପେଷ୍ଟ ପକାଲା ପରେ ସେଥି ମୁଇଁ ହଲ୍ଦି ପାଉଡର ଟିକେ ପକାସି, ଆଉ ରାଗ ଲାଗି ମର୍ଚି ପାଉଡର, ମାନେ ଯେତ୍କି ରାଗ ଦରକାର ସେତ୍କି, ଜଷ୍ଟ ହାଲକା କଲର୍ ବି ଆଏବା। ଆଉ ଧନିଆ ପାଉଡର ଟିକେ ପକାସି, କାଏଁଥିର୍ ଲାଗି ଧନିଆ ପାଉଡର ଅଧିକା ହେଲେ ଟିକେ ଘୁଗନିରେ ବହୁତ ଭଲ୍ ଲାଗ୍ସି। ଜିରା ପାଉଡର 1 ଚାମଚ, ବାସ୍ ହେଇଗଲା। ଏତ୍କି ହିଁ ସବୁ ମସଲାକେ ମୁଇଁ ପକେଇକିରି ଇ ମସଲା ଯେତେକେ ମୁଇଁ ଭଲସେ ପୁରା କଷି ପକାସି, ଯେନ୍ଟାକି ପୁରା ଭଲସେ ଭାଜି କରିଦେସି। ତ ଇଆଡ଼େ ଦେଖିପାରୁଥିବେ, ମସଲା କେତେ ସୁନ୍ଦର ପୁରା ଭାଜି ହେଇକିରି ତାର୍ କଲର୍ ପୁରା ଚେଞ୍ଜ ହେଇଗଲାନ। ବେଲେ ଏଥି ମୁଇଁ କିଛି ନି, ଜଷ୍ଟ ଛୋଟ ସାଇଜ୍ ଦୁଇଟା ଟମାଟୋ ଏଥି କାଟିକିରି ପକେଇଦେସି। ଆଉ ଇଟାକେ ଭଲସେ ପୁରା ଭାଜି ନେବାର ଅଛେ। ଆଉ ଟମାଟୋ ପୁରା ଗଲି ଯିବାର ଲାଗି ମୁଇଁ ଟିକେ ଜଷ୍ଟ ଏଥି ହାଲକା ଜଷ୍ଟ ନୁନ୍ ପକେଇଦେସି। କାଏଁଥିର୍ ଲାଗି ଇନେ ହାଲକା ହିଁ ପକାବି, କାଏଁଥିର୍ ଲାଗି ବେଶୀ ନି ପକାଏ। ଯେତେବେଲେ ମୁଇଁ ମଟର ସିଝାଲି କିନି, ବେଲେ ମଟର ଥି ବି ମୁଇଁ ନୁନ୍ ପକେଇ ଦେଇଛେଁ, ହେଥିର୍ ଲାଗି ମୁଇଁ ଆଉ ହେଥି ନି ପକାଏ କରି, ନହେଲେ ବେଶୀ ନୁନ୍ ହେଇଗଲେ ଆଉ ଭଲ୍ ନି ଲାଗେ ଖାଇବାର୍ ଲାଗି। ସେଟା ଇ ମସଲା କଷବାର୍ ଭିତରେ ମୁଇଁ ଇନେ ଆଲୁ ବି ଦୁଇଟା ଛଡ଼େଇ ପକେଇଛେଁ, ଯେନ୍ଟାକି ସିଝେଇକିରି ନେଇଥିଲି ହେଟା। ତାରପରେ ଟିକେ ଜଷ୍ଟ ମସ୍ତ ପୁରା ଚଟପଟା ଫ୍ଲେଭର, ମାନେ ପୁରା ବଢ଼ିଆ ଆଏବାର୍ ଲାଗି ସେଥି ମୁଇଁ ଟିକେ ଚିକେନ୍ ମସଲା ପକେଇ ଦେସିଁ, ଯେନ୍ଟାକି ଦେଖିପାରୁଥିବେ। ଚିକେନ୍ ମସଲା ଟିକେ ପକାଲେ ବହୁତ ଭଲ୍ ଲାଗ୍ସି, ଗରମ ମସଲା ବି ପକାଲେ ଭଲ୍ ଲାଗ୍ସି, ବାକି ମନେ ଗରମ ମସଲା ଏତେ ନାଇଁ ନ ବେଲେ ଚିକେନ୍ ମସଲା ଥି କାମ୍ ଚଲେଇ ଦଉଛେଁ। ଇଆଡ଼େ ପୁରା ମସଲା ପୁରା ରେଡି ହେଇଗଲା, ଭାଜି ହେଇକିରି ପୁରା ବଢ଼ିଆ, ପୁରା ବାସ୍ନା ବି ବହୁତ ଭଲ୍ ଆସୁଛେ। ବେଲେ ଇଥି ମୁଇଁ ଦୁଇ ତିନିଟା ଯେନ୍ ଆଲୁ ସିଝେଇକିରି ନେଇଥିସି, ସେଟାକେ ପକେଇ ଦେସି। ଆଉ ଏଥି ଆଲୁ ଆକ୍ଚୁଆଲି ମଟର ଚନାନେ ନେଇ ପକାବାର୍ କଥା, ବାକି କାଁ କରିବି ସାଙ୍ଗମାନେ, ମୋର୍ ହଜବେଣ୍ଡକେ ଯଦି ମୁଇଁ ଆଲୁ ଯଦି ଚନା ଥି ନେଇ ମିଶାଲେ, ତାଙ୍କେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ବାଧ୍ୟତା ମୁଇଁ ତାଙ୍କର୍ ଲାଗି ଆଲୁ ମିଶାସି, ତାଙ୍କେ ଯେନ୍ତା କରି ହେଲେ ଆଲୁ ଦରକାର। ହେଥିର୍ ଲାଗି ଛୋଟ୍ ଛୋଟ୍ ଦୁଇ ତିନିଟା ଆଲୁ ନେଇଥିଲି, ଯେନ୍ଟାକି ପକେଇଦେଲି। ଆଉ ଟିକେ ଜଷ୍ଟ ଏଟାକେ ମସଲାନେ କଷି ନେମା, ଯେନ୍ଟାକି ଆଲୁଟା ଟିକେ, ଆଲୁଥି ଯଦି ମସଲା ଟିକେ ଭେଦି ଯିବା ହେଲେ ତରକାରୀର ଟେଷ୍ଟ ଆହୁରି ବି ବେଶୀ ବଢ଼ି ଯିସି। ତାପରେ ଆଲୁ ବି ପୁରା ମସଲା ସାଙ୍ଗେ ପୁରା ଭଲସେ କଷି ହେଇଗଲା। ବେଲେ ମୁଇଁ ଏଥି ଯେନ୍ ମଟର ଚନା ଦେଖି ପାରୁଥିବ, ମଟର ପୁରା କେତେ ସୁନ୍ଦର ସିଝିଛେ, ପୁରା ଚୋପା ଅଲଗା ହେଇଯାଇଛେ। ଏଥି ମୁଇଁ କିଛି ବି ନି ପକେଇ, ଜଷ୍ଟ ହାଲକା ନୁନ୍ ଟିକେ ପକେଇଥିଲି ଆଉ ହାଲକା ଜଷ୍ଟ ହଳଦୀ ପକେଇଥିଲି, ବାସ୍ ଏତ୍କି ଥି ପୁରା ମଟର ପୁରା ସିଝିକିରି ମୋର୍ ପୁରା ମୁହାଁ ହେଇଯାଇଛେ। ବାକି କାଁ କର୍ମା, ଚଲବା, ବେଶୀ ସିଝି ଯାଇଛେ। ଆଉ ଏଥି ନୁନ୍ ନି ପକାଏ, କାଏଁଥିର୍ ଲାଗି ମୁଇଁ ମଟର ଥି ଆଘନୁ ଟେଷ୍ଟ ଅନୁସାରେ ନୁନ୍ ପକେଇ ଦେଇଥିଲି। ତ ଏଟାକେ ଭଲସେ ମିକ୍ସ କରିଦେବାର ଅଛେ, ବାସ୍। ମିକ୍ସ କଲା ପରେ ତରକାରୀଟା ଟିକେ ମତେ ବେଶୀ ବହଳିଆ ଲାଗୁଛେ, ଏତ୍କି ବହଳିଆ କରବାର୍ ନିନ, ଆଉ ଟିକେ ଝୋଲ୍ କରବାର ଅଛେ। ବେଲେ ମୁଇଁ ଏଥି ଆଉ ଟିକେ ପାଏନ୍ ମିଶେଇ ଦେସି, ଯେନ୍ଟାକି ପୁରା ଠିକ୍ ପରିମାଣରେ ହେଇଯିବା। ଏଟା ଫେର୍ ଫୁଟବା ବି ଟିକେ ଡେରି ନା, ଆଉ ଯଦି ନି ଫୁଟବା ଭଲସେ ବେଲେ ତରକାରୀଟା ଏତେ ଭଲ୍ ନି ଲାଗେ। ବେଲେ ଇଟା ମୁଇଁ ଏଟାକେ ଭଲସେ ମିକ୍ସ କରିଦେଲି, ଆଉ ଇଟାକେ କିଛି ଟାଇମ୍ ଲାଗିବ, ହାଇ ଫ୍ଲେମ୍ରେ ଟିକେ ଜଷ୍ଟ ଫୁଟେଇ ଦେବି। ଫୁଟିଗଲେ ଇଥି ଧନିଆ ପତର ପକେଇଦେଲେ ତରକାରୀ ଆମର୍ ପୁରା ରେଡି। ତ ଇଆଡ଼େ ଦେଖିପାରୁଥିବେ, କେତେ ସୁନ୍ଦର ତରକାରୀ ହେଇଛେ ନା, ପୁରା ମସ୍ତ କରି ପୁରା ଫୁଟି ଯାଇଛେ। ଦେଖିପାରୁଥିବେ, ପୁରା ମସ୍ତ ପୁରା ହେଇଛେ ନା, ପୁରା ଘୁଗୁନିଟା ଏତେ ସୁନ୍ଦର ହେଇଛେ, ଏଟା ଖାଇବାର୍ ଲାଗି ବି ବହୁତ ଭଲ୍ ଲାଗ୍ବା ସାଙ୍ଗମାନେ। ଆଉ ମୁଇଁ କିନି ଧନିଆ ପତର ଅଛେ, ବାକି ହେଟା ଟିକେ ଚଟନି ବନାବି ବୋଲିକିରି ମୁଇଁ ହେଟା ନି ଦେବାର୍। ଆଉ ଇଥି ମୁଇଁ ଜଷ୍ଟ ଟିକେ କସୁରୀ ମେଥି ଦେଇ ଦଉଛେଁ, ଇଟା ବି ଭଲ୍ ଲାଗ୍ସି। ଧନିଆ ପତର ଦେଇଥିତି ଯେ ଏଟା ଟିକେ ଚଟନି ବନାବୁ କହିଛନ୍ ହଜବେଣ୍ଡ, ବେଲେ ମୁଇଁ ନେଇ ଦେବାର୍। ତ ଇଟା ଜଷ୍ଟ ପକେଇଦେଲି ଆଉ ମିକ୍ସ କରିଦେଲି। ତ ଏଇନେ ଆମର୍ ତରକାରୀ ପୁରା ରେଡି। ମାନେ ବେଲେ ଏଖେନ୍ କିନି ତାର୍ ସାଙ୍ଗେ ଚକୁଲି ରେଡି କରବାର ଅଛେ। ବେଲେ ଇଟା ମୁଇଁ ରାତିନୁ ପୁରା ବାଟିକିରି ରଖିଥିଲି, ଆପଣମାନକେ ତ ମୁଇଁ ସୁରୁନୁ କହିଛେଁ। ବେଲେ ଇଥିକିନି ଟେଷ୍ଟ ଅନୁସାରେ ନୁନ୍ ଯେତ୍କି ଦରକାର ସେତ୍କି ପକେଇ ଦେବାର ଅଛେ, ଆଉ ବାସ୍ କିଛି କରବାର ନାଇଁ, ତାକେ ମିକ୍ସ କରିଦେବାର ଅଛେ। ତ ଇଥି ମୁଇଁ ନୁନ୍ ପକେଇଦେଲି, ତାରପରେ ଇତାକେ ପୁରା ଭଲସେ ଏନ୍ତା ମିକ୍ସ କରିଦେବି। ତ ଇଟା ଟିକେ ବହୁତ ମୋଟା ଲାଗୁଛେ, ଇଥି ମତେ ଟିକେ ପାଏନ୍ ମିଶାବାର୍ ପଡ଼ବା, ଟିକେ ପାଏନ୍ ମିଶେଇ ଦେସି। ବେଲେ ଇଥି ହାଲକା ଜଷ୍ଟ ପାଏନ୍ ମିଶେଇ ଦେବାର ଅଛେ, ବେଶୀ ମିଶାବାର୍ ନିନ, ବେଶୀ ମିଶାଲେ ବି ଇଟା ଭଲସେ ନି ହୁଏ। ବେଲେ ଇଟା ଏନ୍ତା ମିକ୍ସ କରିଦେବି, ବାସ୍ ହେଲା। ଆଉ ଏଥି ମୁଇଁ ପାଏନ୍ ପୁନା କିଛି ନି ମିଶାଇ, ଇଟା ଭଲସେ ମିକ୍ସ କରିଦେବି ଆଉ ଇଟାକେ ଚକୁଲି ବନେଇ ପକାବାର ଅଛେ। ତ ଦେଖିପାରୁଥିବ, ଇଟା ପୁରା ମିକ୍ସ କରିକିରି ରେଡି। ତ ଇଟା ବନାବାର୍ ଲାଗି ଏଖେନ୍ ମୋର୍ ହେଇଗଲା। ତ ସାଙ୍ଗମାନେ, ଇଟା ଏକ ମୁଇଁ ମିକ୍ସ କରିଦେଲି, ବେଲେ ଇଟାକେ ରଖିଦେସିଁ ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ଧନିଆ ଚଟନି ବି କେନ୍ତା ବନଉଛେଁ ସେଟା ଦେଖେଇ ଦଉଛେଁ। ତ ମୁଇଁ ଚଟନି ବନାବାର୍ ଲାଗି ଇନେ ଗୁଟେ ଜାର୍ ନେଇଛେଁ, ଯେନ୍ଟାକି ଗ୍ରାଇଣ୍ଡରର ଜାର୍, ଆଉ ଇଥି ପ୍ଲେଟ୍ ନି ମୁଇଁ ଧନିଆ ପତର୍ ଟିକେ ଧୁଇ ପକେଇଛେଁ, ଟମାଟର ଦୁଇଟା ଛୋଟ୍ ଛୋଟ୍, ଆଉ ଲେସୁନ୍, ଆଉ ଯେତ୍କି ମତେ ରାଗ୍ ଦରକାର୍ ସେତ୍କି ମର୍ଚି ନେଇଛେଁ। ଆଉ ଇଟା ସବୁ ଜାର୍ ଥି ଭରିକିରି ଇଟାକେ ଟିକେ ବାଟି ଦେବାର୍ ଅଛେ। ବାସ୍ ହେଇଗଲା। ଆଉ ଇଟାକେ ବନ୍ଦ କରିକିରି ଇଟାକେ ପେଷ୍ଟ ଗୁଟେ ରେଡି କରିଦେସି ମୁଇଁ। ତ ସାଙ୍ଗମାନେ, ଇନେ ମୁଇଁ ପୁରା ବାଟିକିରି ତାକେ ପେଷ୍ଟ କରିଦେଲି, ଆଉ ମୋର୍ ଚଟନି ପୁରା ରେଡି। ବେଲେ ଇଟାକେ ମୁଇଁ ଗୁଟେ ଗିନାଥି ବଗେଇ ଦେସି। ଆଉ ଏଥି ଟିକେ ନୁନ୍ ବି ଦେଇଥିଲି, ବେଲେ ଏଥି ଟେଷ୍ଟ ଅନୁସାରେ ନୁନ୍ ଟିକେ ପକେଇଦେଲେ ବାସ୍ ମୋର୍ ଚଟନି ପୁରା ରେଡି। ତ ଇଆଡ଼େ ଚଟନି ମୋର୍ ରେଡି ହେଇଯାଇଛେ, ବେଲେ ସେଥି ମୁଇଁ ଟେଷ୍ଟ ଅନୁସାରେ ହାଲକା ଜଷ୍ଟ ନୁନ୍ ଦେଇଦେବି। ଆପଣମାନେ ନି ଇଟାକେ ଚାହିଁଲେ, ମାନେ ଏତ୍କି ବହଲିଆ ଖାଇବାର୍ ଚାହିଁଲେ ବହଲିଆ ଇଟା ଖାଇ ପାରବେ, ନାଇଁ ହେଲେ ଇଟାକେ ପାଏନ୍ ଟିକେ ମିଶେଇକିରି ପତଲା କରିଦେବେ। ବାକି ମୁଇଁ ଏତ୍କି ହିଁ ଥିବା, ମୁଇଁ ତାକେ ପତଲା ନାଇଁ କରେ। ତ ଦେଖ, ପୁରା ଇଟା ରେଡି ହେଇଗଲାନ ସାଙ୍ଗମାନେ। ତ ଚଟନି ଆମର୍ ପୁରା ରେଡି। ତ ଚାଲ ଏଖେନ୍ ଗ୍ୟାସ୍ ଆଡ଼େ। ତ ସାଙ୍ଗମାନେ, ଗ୍ୟାସ୍ ଥି ମୁଇଁ ତାୱା ଗରମ କରି ପକେଇଛେଁ, ଆଉ ଦେଖି ପାରୁଥିବ ପ୍ଲେଟ୍ ଥି ମୁଇଁ ତେଲ୍ ଅଛେ। ଇଟା ମୁଇଁ ସବୁବେଲେ ୟୁଜ୍ କରସିଁ, ପରଠା, ରୁଟି ସବୁବେଲେ। ଆଉ ଇଟା ଦେଖି ପାରୁଥିବ, ଇଟା ବାଇଗନ୍ ଏ, ଯେନ୍ଟାକି ଇଥି ମୁଇଁ ଏନ୍ତା ଡିପ୍ କରସିଁ। ଆଉ ମୋର୍ ତାୱା କିନି ପୁରା ଗରମ ହେଇଯାଇଛେ, ବେଲେ ଇଥି ତେଲ୍ ବେଶୀ ନି ଆସେ, ହେଥିଲାଗି ମୁଇଁ ତେଲ୍ଟା ଏନ୍ତା କରିକିରି ଘସି ପକାସିଁ। ଆଉ ଇ ତାୱା ଥି କିନି ସାଙ୍ଗମାନେ ମୁଇଁ ଚକେଲ୍ ହିଁ ବେଶୀ ବନାସିଁ, ରୁଟି ଫୁଟି ଏତେ ନି ବନାଏ ବେଲେ। ତ ଇଟା ମୁଇଁ ସବୁଆଡ଼େ ତେଲ୍ ପୁରା ଘସି ଦେଲି। ଘସଲା ପରେ ଆମର୍ ତାୱା ତ ଗରମ ହେଇଯାଇଛେ ବେଲେ ଇଟାକେ ମୁଇଁ ପକେଇକି ଇଟାକେ ଏନ୍ତା ମୋର୍ ପିଠା କେତେ ସୁନ୍ଦର ନା। ତ ସେଟାକେ ଖାପବାର୍ ଲାଗି ଗୁଟେ ଜାଗା ଦରକାର ବେଲେ ଇଥି ତାକେ କିଛି ଡେରି ଲାଗି, କିଛି ସେକେଣ୍ଡ ଲାଗି। ଇଆଡ଼େ ଆମର୍ ଚକେଲ୍ ପୁରା ମସ୍ତ ହେଇଯାଇଛେ, ଦେଖିପାରୁଥିବ। ତ ଇଟାକେ ଉଲ୍ଟେଇକିରି ଆଉ ଗୁଟେ ସାଇଡ୍ ସେକଲେ ବି ଚଲବା, ନାହେଲେ ନାଇଁ ସେକଲେ ବି ଚଲସି। ବାକି ମୁଇଁ ଇଟାକେ ଉଲ୍ଟେଇକିରି ଗୁଟେ ସାଇଡ୍ ସେକି ଦେସି, ମାନେ ଦୁହି ସାଇଡ୍ ସେକି ଦେସି, ଯେନ୍ଟାକି ଭଲ୍ ଲାଗ୍ସି। ବେଲେ ଦେଖ, କେତେ ସୁନ୍ଦର ହେଲାନ। ବେଲେ ସେନ୍ତା ଆର ସାଇଡ୍ ବି ତାର ଟିକେ ହାଲକା ଜଷ୍ଟ କଲର୍ ଚେଞ୍ଜ ହେଇଗଲେ ପିଠା ରେଡି। ତ ଇଆଡ଼େ ଆମର୍ ପିଠା ପୁରା ରେଡି ହେଇଗଲା ସାଙ୍ଗମାନେ, ଦେଖିପାରୁଥିବ। ବେଲେ ଇଟାକେ ଆମେ ବହରେଇ ଦେମା। ହେନ୍ତା ମୁଇଁ ଯେତ୍କି ମୋର୍ ପିଠା ବନାବାର୍ କଥା, ପିଠା ରେଡି। ବେଲେ ଯେତ୍କି ଆଉ ବନାବାର୍ କଥା ମୁଇଁ ବନେଇ ନେସି, ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍। ଇଆଡ଼େ ମୋର୍ ପୁରା ସକାଲର୍ ନାସ୍ତା ପୁରା ରେଡି, ଯେନ୍ଟାକି ଘୁଘନି, ତାର୍ ସାଙ୍ଗେ ଧନିଆ ଚଟନି, ଆଉ ଇଆଡ଼େ ହେଇଛେ ଚକେଲ୍, ପୁରା ରେଡି ଆମର୍। ତ ସକାଲେର ମୋର୍ ନାସ୍ତା କେନ୍ତା ଲାଗଲା ମତେ କମେଣ୍ଟ ଥି ନିହାତି ବତାବେ, ଆଉ ଭଲ୍ ଲାଗଲା କି ନି ମତେ ନିହାତି କହେବେ। ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ସାଙ୍ଗମାନେ। ତ ଦେଖା ହେମା ଆଉ ଗୁଟେ ଭିଡ଼ିଓ ନେ, ଏଖେନ୍ ଲାଗି ବାଏ ବାଏ।